ଦେବେ। ଏକରେ ମା ହାଁ, ପହଲା ପୁହଲି କକା ଘରେ ମୁଇଁ ଯେ ମା ହାଁ। କେହେନ୍ ନି ରେ ଏଥର। କୁଇଣ୍ଟାଲେ ଧାନ୍‌କେ ଇଟା 5 କେଜି ନା ପାଏମି ମୁଇଁ, ଯାହା ଜଣା ପଡ଼ଲାନ ମା ହାଁ। କାଣା ରେ କହେମି, କତେ ବଢ଼ିଆ ଲାଗେ ଚାଲି ଯାସି। ଆତେ ନଲି ଛଲିଆ ନଲି ଲଟା ବୁଟା। ଦଦା ବେଟା, ଚାଷ ବାସ କେନ୍ତା ହେଇଛେ? ଠିକ୍ ଅଛି ରେ ଭାଇ, ପାଏନ୍ ପୁନି ଟିକେ ପାଏତା ହେଲେ ବଢ଼ିଆ ହେତା ବୋ। ନାଇଁ, ହେତା ହିଁ ନାଇଁ, ନି ଛାଡ଼ବାର୍ ଦେ, ହେତେ ଦିନୁ ଇ ଘରର୍ ଚାଷ ଦେଖିଛୁ ନି ଚାଷ। ମହା କାଣା ହେଲା କହେମି ରେ ଭାଇ, ମରି ଯାସି ନ ଏଥର। ଏନ୍ଛେଁ ସାର୍ ଖତ୍ ଆର୍ ଝିଟିଛେଁ ନ। ଯେ ଭୂତେର୍ ନୁରି ଆତୁ କି ନି? ଭୂତେର୍ ପରେ ନି ପାଏବାର୍ ବୋ ମା, ହମର ରାମପୁର ପଲେଇ ଆନି ନ, ଇ ବାବେ ଜୁରି କାଁ କାଁ ମାନେ ରତା ଖୁଆଁର କାଁ କାଁ ଗାଁ ବୋଲସନ୍ ଯେ ହେଟା ସବୁ ପଛେ ପଡ଼ିଗଲା ନ। ହେନ୍ତା କେଁ? ତେଲ୍ ରେଟ୍ ହେତେ ବଢ଼ିଛେ ଆର୍ ମୋର୍ ପିଲା ପକେଇ ଦଉଛେ ଯେ ନର୍ ଦଉଛେ ନ ମୁଇଁ ପରେ ଗାଁ। ବେଲେ ସେ ଉଟୁତ ପୁଟୁ ସେ କରି ଯେ ଘର୍ ଭିତରେ ଘରି ହେଇଛେ ନା ମୋବାଇଲ୍, ସେ ଫ୍ରି ଫାୟାର କରୁଛେ ନ, ଏନ୍ତା ଖାଲି ଫ୍ରି ଫାୟାର କରି ଏନ୍ତାଟା। ଇଧର ଖାଲି ତୋତେ ଭୂତେର୍ ଦରକାର ତ? ହଁ, ଭୂତେର୍ ଦରକାର ଭାଇଆ। ମୁଁ ଖୋଜି ଦେମି ତୋତେ ଭୂତେ ଇହାଦେ। ହଁ ରେ, ହଁ। ଦେଖୁ ତା, ମୋର୍ ସାଙ୍ଗେ ଯିବୁ ଖାଲି। ହଁ, ହଁ। ଏ, ଟିକେ ଛାଞ୍ଚମି ବୋଲଛେ ରେ। ଯା ହଉ, ତୁଇ ଛାଞ୍ଚୁ ତା, ମୁଇଁ ବାଟି ବୁଟା ଆଡ଼ୁ ଆସି। ହଁ, ହଁ, ହଁ। ତାପରେ ଯା ହଉ, ଦେଖାଯିବା। ହଁ, ଏଟା ତୋରେ ଛାଞ୍ଚମି ଯେ ବେଲ୍ ବୁଡ଼ି ଯିବା ରେ, ମା, ହଁ। ସେ ଭୂତର ଭୂତରା ଗୁଟେ ନୁରି ଦେବୁ ରେ ଭାଇଆ, ଯୋଉଠି ବୋଲେ ଯୋଉଠି। ଜୟ ବଜରଙ୍ଗ ବଲି। ତେରିକା। ଆରେ ମା, ହଁ, ଆରେ କଥା ହେଲା କାଣା କହିଲା? ଏଇ ପାଖେ କରି ଏଇଥିନି ନଈ ରାଖରି ସେ ମୋର୍ ମେହେଜିର୍ କଥା ନି କହି ହେବେ ନ। ଦିବ। ଛାଣମି, ଛାଣମି। ମଜା ଆବା, କେନ୍ତା ମିସ୍ତ୍ରୀ ଛାଣସନ୍, ହେନ୍ତା ଛାଣମି। ହଁ, ହଁ, କାଣା ହେଲା କହେମି ରେ, ସେ ତୁମର ଭିଡିଓ ତ ଚର୍ଚ୍ଚା ହଉଛେ, ହେତାର ଏନ୍ତା କରମି। କେନ୍ ପିଲା ଗୁଟେ ସାଙ୍ଗେ ଦେମି ଲଟର ଫଟର। ଆଜି ଫେସବୁକ୍ ଥିନୁ, ସବୁଥିନୁ ମୋର୍ ମେହେଜି ଫେମସ୍ ହେଇଯିବା। ଆଉ ଛାଣିଦେମି ଜିନିଷ ହିଁ କରି। ବୁଦ୍ଧି ତ ନି ପଚର କନ ନ, ହେନ୍ତା ହେଇକରି ଏକା ପଇସା କମାସି। ତୁମରୁ ବୁଦ୍ଧି ହେନ୍ତା ଦେମି କେନ୍ ଗୁଟେ ଲୋନ୍ ଫୋନ୍ ଟକର କରି ଯେ, ଜାନୁ ଜୁଆନ। କାଣା ହେଲେ କହେମି, ଇଟା ଲଟା। ଲଟା, ଲଟା ହେଲେ ତାରେ ମୋର୍ ମେହେଜି ବାଛି। ଲଟା ଗଲେ ମା, ହଁ। ଖିନଖିନାଲି ହେଇଯାଉଛେ। ବା, ହେଟା ସେ ମୋର୍ ଭାଇ ହେଟା ଭିତୁଆର ପଠେଇଦେଲା, ଭୁତିଆର ପଠେଇଦେଲା ନ କାଁ ହେଲେ ବୋ। ଏ ଆବୋ, ଏ ଆବୋ, ହେଟା କାଁ କରୁଛୁ? ଓଃ, ବାସି ଭାତ ମୁଠେ ଥିନ୍ ଗୁଲି ଫୁଟିଲେ। ଓଃ, କାଣା ବୋ? ସାପ୍ ସୁମି ବାହାରବା ବାବୁ, ପଲଉଁ ହିଆଡ଼େ। ସାପ୍ କାଣା ରେ? ମୁଠା ହେଇକରି ଧରମି ଆର୍ କାଟି ଦେମି। ଖାବ୍ ନି ପାଏବାର୍ ସାପ୍। ଗୁଲି ନୁରବାର୍ ଅଛେ, ଗୁଲି କୁକରା ନୁର। ଏ ଆବୋ, ଏ ଆବୋ, ଏଟା ତୋତେ କିଏ କହେଲା ଯେ ଆମର୍ ଡୁଲି ଥିନି ଲଟା ବାଛୁଛୁ? ଓଃ, ୟା କଥାବାର୍ତ୍ତା ହେ ରେ ମା, ଭଙ୍ଗାଟା ରେ, ହେ? କାଁ ହେଲା ବୋଲଛେଁ? ଏଟା ଲଟା ବାଛୁଛୁ କାଞ୍ଜେ? ଇଟା ଲଟା ନି ବାଛବାର୍। ଘରେ ଚିନି ଚାହା ଅଛେ, ନୁନ୍ ମିର୍ଚା ଅଛେ, ହଁ। ନୁନ୍ ଟିକେ ନାଇନ ବୋଲିକରି ଇଟା ପଲେଇ ଆନି, ଘୁଲି ଘୁଲା କୁକରା କୁକରି ମିଲବେ କାଁ ବୋଲିକରି ଛାପକି ଆଇଛେଁ। ହଏ ଯେ, କେବେ ଏଟା ବିହା ବୁହି ଫେରିକେ ହେବୁ ବୋଲଛେଁ। ବିହା ବୁହି ହେବୁ ବୋଲଛୁ? ଆଉ ଏ ଦାଢ଼ି ମେଛା, ନାକର ବାଲ୍ ବୁଲି ସବୁ ପାଁଲି ହେଲାନ ଯେ। ବିହା ହେବାର କଥା ନି କହେନ। ସତ୍ କଥା। ଗୁଟେ ବିହା ହେଇଛେଁ। ଇଏ ମେହେଜି ଘରେ ନୁନ୍ ଟିକେ ନି ପାଏଲା ଯେ ତାର୍ ମା ଘରକେ ଅନାନିଆ, ଅନାନିଆ କରି କରି ଲାଷ୍ଟକେ ମଝା ରୋଡେ କେନ୍ ଟୁଙ୍ଗୁରୁ ବୁଠି ସାଙ୍ଗରେ ପଲେଇକରି ବଲାଙ୍ଗୀର ଜିଲ୍ଲା ଡେଗି ଦେଇଛେ। ଓହୋ ରେ, ହେନ୍ତା କରଲୁ। ଏ ଟୁଙ୍ଗୁରୁ ବୁଠି ହେଟା ରେ ଭର୍ତ୍ତା କେ ନେଇଛି ହେଟା। କାର୍ ମେହେଜି ଯେ ବୋଲୁଛୁ ଯେ? ତୋରଟା କାଁ ହେଟା? ହଏ। ରାତାରାତି ଫେମସ୍। ରାତାରାତି ଫେମସ୍ ହେଇଯାଇଛେ। ହଏ। ହେଥିର୍ ଲାଗି ଇଟା ଫେର୍ ଇଟା ତୁନ୍ ତୁନା ଯୋଗାଡ଼ କରୁଛେଁ, ଆର୍ ନୂଆ ମେହେଜି ଗୁଟେ କେ ବିହା ହେମି ବୋଲୁଛେଁ। ମୁଇଁ ଦେଖି ଦେଇଛେଁ ବୋ ତୋର୍ ଲାଗି। ମା। ଥପାପାଲି। ଥପାପାଲି? ଗୁଟେ ଅଛେ। ଥପାପାଲିଟା ଗୁଟେ କେ ଲାଇନ୍ ମାରୁଥିଲି। ହଁ। ହେଲେ କାଁ କରବୁ? ତାର୍ ବୁଆ ଜାନି ପେଲା ଯେ କିନି। ହଁ। ବାଡ଼ି ଛିଡ଼େଇ ଦେଲା। ବାଡ଼ି ଛିଡ଼େଇ ଦେଲା। ପୁରା ଇ ଜୋନ୍ ଇଟା, ଏଜ୍ ବି ଇଟା ଲେବଡ଼େ ଲେବଡ଼େ ଚାଲସି ତାଲି ପରେ। ମୁଇଁ ବି ଥାବେ ନି ପାଇବାର କି ସେ କୁକୁର କେତେଟା। ଆର୍ ତାର୍ ବୁଆ ମତେ ଏକଲା ଆସିକରି ପିଟିଛେ। କେନ୍ତା କରି ପିଟି ଦେଲା ବୋଲଛେ ତୋତେ? କାଁ କହେମି ଆରେ। ଦିନେ ଲାଇନ୍ ମାରି ଯାଇଥିନି। ଯେ କାଁ କରବୁ? ଲାଇନ୍ ମାରି ଗନି କି ନି ଗନି, ସେ ଲାଇନ୍ ବି ତ ଅଲଗା ଟୁକେଲ ଘର ଘରକୁ ପଲେଇ ଗଲା। ଟୁକେଲ କେ ଲାଇନ୍ ମାରୁଛେଁ। ସେ ଯେନ୍ତା ବି ଲାଇନ୍ ହଉ। ମୁଇଁ ଭାବସନ୍ ଲାଇନ୍ ମରା ଟିକେ ନି ଜାନି। ମରି ମରା ନି ଜାନିଥ କି ହେ? ନି ମରି। ଲାଇନ୍ କେନ୍ତା କରି ମାରସନ୍ ଯେ ମତେ ଜଣେ ପିଲାଟେ କହେଲା, ତୁଇ ଯଦି ଟୁକେଲ କେ ଲାଇନ୍ ମାରବୁ ବେଲେ, ତାକର୍ ଘରକେ ଯିବୁ ଆର୍ ତାକର୍ ବଲ୍ବ ସବୁ ଜଲେଇ ଦେବୁ ବଏଲା। ହଁ। ଲାଇନ୍ ବିଲ୍ ଅତକା ଉଠବା ବୋଲି। କେ ଜାନି କେନ୍ତା ଯେ ଅତକା ଉଠିଛେ ଯେ ତାର୍ ବୁଆ ଜାନି ପେଇଛେ। ହଁ। ମୁଇଁ ତାକର୍ ଘରକେ ଡେଲି ଲାଇନ୍ ସୁଇଚ୍ ଦେଇଛେଁ, ଟଚ୍ ଟାଚ୍, ଟଚ୍ ଟାଚ୍। ହଁ। ହେଟା ତ ଜାନି ପାଏଲା। ହଁ। ହେ ଥପାପାଲିଟା। ଥପାପାଲିଟା ଜାନି ପାଏଲା। ହେ। ଦିନେ କେ ଆସି ତାରଟା 75 ଟଙ୍କା। ଦିନେ କଟା ତ 200 ଟଙ୍କା ପଲେଇଛେ। ଯେ ଇ ଲାଇନ୍ ମାରୁଛେ, ଏଜ୍ କା ବାନ୍ଧମି ବଏଲା, ଆର୍ କେହି ବାନ୍ଧିଛେ, ନର୍ଦେ ନର୍ଦେ ଗେଡ଼ା ଛିଡ଼େଇ ଦେଇଛେ। ହେଥିର୍ ଲାଗି ତ କେହି କରବୁ ଲଭ୍, କେହି ବିହା ହେବୁ। ଏକଲା ଘୁଲି ଫିରା ବେଟ, ଖାନା ପିନା କର। ଯେ ସତ୍ କଥା କହ ତ, ମୁଇଁ ବୁଝି ନି ପାରନି, ସେ ଟୁଙ୍ଗୁରୁଟା ହେଟା ତୋରଟା କେଁ ସତେ? ହେଟା ମୋରଟା। ରାତାରାତି ପୁରା ଅଟୋ ଥିନ୍ ନେଇଗଲା, ଅଟୋ ଥିରେ ଫେର୍ ପେଟ୍ରୋଲ ନି ଥେଇ। ବାह। ହେ କିରୋସିନ ଭରି କରି ନେଇଛେ। ଆମର୍ ଘରେ 2 ଲିଟର କିରୋସିନ ଥିଲା। ସକାଲୁ ଜାଲବାର୍ ଲାଗି ଯାଉଛେଁ ଯେ ମେହେଜି ବି ନେନ କି କିରୋସିନ ବି ନେନ। ଫେରାର। ସବୁ ଉଡ଼େଇ ନେଇଯାଇଛେ। ସବୁ ଉଡ଼େଇ ନେଇଯାଇଛେ। ବଏଲେ ହେତା କେତେ ବୋ, ସେ ବଲଦର ବନ୍ଧା ରସି ଦିନ ବାନ୍ଧି ପିଟବାର କଥା। ଇଥର ଭାବିଛେଁ, ଯଦି ବିହା ହେମି, ହଁ। ମଙ୍ଗଳସୂତ୍ର ନି ପିନ୍ଧେନ। ହଁ। ଡାଇରେକ୍ଟ ସେ ବଲଦର ଦହରା ବାନ୍ଧି ଦେମି ମେକା, ଆର୍ ଖୁତେଇ ଦେମି। ହଁ। ଆର୍ ହେନ୍ତା ବାନ୍ଧିକରି ରଖିଥିମି। ଠିକ୍ କରବୁ। କେନ୍ ଶଲା ଆସିକରି ଚୁରେ ବି ନେଇ ନି ପାରେ। ହଁ। ହେନ୍ତା କରମି। ଏବୋ, ଇ ବଢ଼ଲ ଖୁଟା ଦେବୁ, ମନେ ଦମ ଧରସି। ବଢ଼ଲ ଖୁଟା? ନାଇଁ ହେଲେ ମୁନଗା ଖୁଟାଟେ ଦେଇଦେବୁ। ମୁନଗା ଖୁଟା କାଣା? ଟାଟି ବାନ୍ଧି ଦେମି, ପେଟ୍ କୁଲୁନ୍ ସାରି ଆଗକେ ଯିବା, ପଛକେ ଆଇବା, ଆଗ୍ ପଛ୍, ଆଗ୍ ପଛ୍ ହଉଥିବା ନ। ଯେ ବେନ୍ ଦେବୁ ଯେ, ନା, ନି କରେ ତ। ହେଟା କା ମେଲଛା ଯେ ମେ କରବା। ରସି ଥିନ୍ ବାନ୍ଧବୁ ପରେ ବୋ, ମେଲଛା ରସି ଥିନ୍। ମେଲଛା ରସି ଥିନ୍। ବେଲେ ଯେନ୍ତା ରସି ଥିନ୍ ବାନ୍ଧଲେ ସେନ୍ତା ହିସାବେ ଭଏସ ନିକଲାସନ୍। ହଁ। ବେନ୍ ଦେଇଥିନି ପରେ ବୋ, ଆମର ମଇହାଟାକେ ପରେ ବୋ। ହେଟା ଟୁନି। ବେଲେ କୁକୁର ରସି ଥିନ୍ ବାନ୍ଧବାର୍ କେ ପଡ଼ବା, କୁକୁର କଡ଼ା ଥିନ୍, କୁକୁର ବାଗିର୍ କିଲ୍ଲୁଥିବା। ଯେନ୍ ଲାଇନ୍ ମାରି ନି ଆସନ୍ ଯେତେବେଲେ, ହେତାକେ ବେନ୍ଧିଥିମି, କୁକୁର ବାଗିର୍ କିଲ୍ଲୁଥିବା ଯେ, ପିଲା ବି ଲାଇନ୍ ମାରି ନି ଆସେ କି ରାତି କାମେ ହେଇଛି ଚୁରେଇ ନି ଆସେନ। ଯେ ଚାଷ୍ ବାଡ଼ି ପରେ କରବାର୍ ଥିଲା। ହଏ ବୋ, ଆଜ୍ ଛେଚି ଛେଚି ମରି ଯାଉଛେଁ ମା, ଆମେ ହେଟା କାଁ ଯା ସେ ଯା। କେତେ ହେଲେ କରମି? ଦେଖବୁ ଯା, କିଏ କିଏ ଥିବେ ଭୂତେର୍ ଭାତେର୍, ଆଜ୍ କାଲି ତ ବେକାରୀ ବୁଲୁଛନ୍। ଟୁକେଲ୍ ପଟଉଛନ୍, ଟୁକେଲ୍ ନି ପଟବାର୍ ଯେ। ନାଇଁ, ସେ ମୋର୍ ଭାଇ ଗୁଟେ କହିଥିନେ ବଲତ ବୋ, ହେତେବେଲେ। ମୋର୍ ଭାଇ ଗୁଟେ କହେନେ ଯେ। ହଁ, ଯିବା ଯେ, ଯିବା। ଯିବା। ମୁଇଁ ଚାଷୀ ଟିକେ ଟିକେ ଯାଉଛେଁ ବଲତ। ହଁ, ହଁ। ଆରେ, ଆରେ, ଆରେ। ଯା, ଯା, ଯା। ଏନ୍ ଦେ ବୋ, ପଟେ ଦୁଇ ପଟ ପାଇଲେ ବୋଲେ। ଇଟା ପାନି ନ ଦୁଇ ପଟ, ଏନ୍ ଦେମି। ଥିଲା, କାହିଁ ଗଲା? ଏ ଭାଇ, ଏ ଭାଇ, ଏ ଭାଇ। ହଁ। ଆସ, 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 ଆସ। କେଡ଼େ ଅଛୁ ଏ? ଦେଖି ଦୌଡ଼ା। ଭୂତର, ଭୂତର ଦେଖିଦେଲେ। ଇଟା ଦେଖି ମା ଇହାଦୁ। କେନ୍ ପଡ଼ା ନ ମିଲିବେ ବୋଲଛେ? ଇଟା କନପଡ଼ା। କନପଡ଼ା ନ ମିଲିବେ କେଁ? ହଁ। ହବା ପୁରା ନି କରି ଜାଣୁଥାଲି ହେ ପରା। ନାଇଁ, ନାଇଁ, ନାଇଁ। ହେମାନେ ସବ୍ ବେକାରୀଟା। ବେକାରୀଟା ମାନେ। ହଁ, ହଁ। ହେମାନେ ନିଜେ ବେକାରୀ ନି ହେଇ। ହଁ। ଟୁକେଲ ମାନେ ବେକାରୀ ବନେଇ ଦେଇଛନ୍ ହେମକୁ। ମା, ହେନ୍ତା ସେ ମହରା ଦେଇକିରି ମେରି ଦେବାର କଥା, ହଁ। ଟୁକେଲ ମାନକୁ। ବେକାରୀ କରବେ, ଘର ପୁଅକେ ମାରବେ କେଁ ରେ? କେନ ମିଲବେ? ଧରିବେ ରେ ଭାଇ, ଭୂତେର ଭୂତରା କେନ କେତେ ଧରି ପାରି ଯାମା ଯେ ଆମର ବୁଢ଼ା, ବୁଢ଼ା ଟାଙ୍ଗର 14 ପହଲା। ତାପରେ ପଇସା କେନ୍ ଇଟା ଜୁରା ଅଛି ନାଇଁ? ଇଟା ତ ସେ ଭୂତେର ମାନେ। କାଁ କରୁଛ ରେ? ଇରେ, ଆବ, ଆବ, ତୁଇ କାଁ ହଉଛୁ? ଛୁଆ ଗୁଟେ କାଏଁ ମଦ ପିଉଛୁ? ଛୁଆ ଗୁଟେ କାଏଁ ମଦ ପିଉଛୁ? କାଁ ହୋ? ଚୋର୍ ଲାବନ୍ ଭାଇ, ତାର୍ ମା ଧୋକା ଦେଲା, ଦେଶୀ ମଦ ପିଉଛେ। ଦେଶୀ ମଦ ପିଇ ଦଉଛେ। ଯେ ମାଲ ଗୁଟେ ଧୋକା ଦେଇଦେଲା, ଏଇ ମାଲ ପିଇ ଦଉଛେ ଫେରି। ମାଲ ଗୁଟେ ଧୋକା ଦେଲା, ଏ ଫେରେ ମାଲ ପିଉଛେ ବୋଲେ କମ୍ କଥା ଟି। ଇଟା ପିସି, ନାଲୁ ପିସି, ଏନେ କୋନେ ପିସି, ଇଟା କେନ୍ତା? ଏ ଗଞ୍ଜେଇ ମାରଛି ଏଟା। ଶ୍ରାବଣ ମାସେ ଧୁମ୍ ଗଞ୍ଜେଇ ପିଉଛ ତ। ଇଟା ବୋଲବମ୍ ଯେ ଇଟା ଭୂତି ଭୂତା କରି ଚାଲ, ଭୂତି ଭୂତା କରି ଚାଲ ବୋ। ବୋଲବମ୍ ଯିବାର ଲାଗି ଖର୍ଚ୍ଚା ବାର୍ଚ୍ଚା ଜାନି। କେନ୍ କେ ବୋ? ଇଟା ହରିଶଙ୍କର ଯିମା ଯେ ଇଥର। ଓଏ, ଭୂତି ଭୂତା ଟି ଚାଲ, ଇ ମୋର୍ ବଡ଼ା ଦାଦା ଘରଟା। ହଁ। ହରିଶଙ୍କର କେନ୍ ଯିବ? ଧାନ ଏଇଟା ମନି ଲସେ ଆଲୁ। ଓ, ଭୂତି କରି ଯିବା ନି କହ। କେନ୍ କେ ଯେ? ଇଟା ଆମର ଏଇ ପଖନମୁଡ଼ା, ପଖନମୁଡ଼ା। ବଡ଼ା ଦାଦା ଘର ଡୁଲିନ୍ କେ। ଯିବାନି। ଯିବା ତ ତମେ ହାଫ୍ ସାଇଜ୍ ଗୁଟେ ଗୁଟେ ନେବ, ହାଫ୍ ସାଇଜ୍। Half size. ଫୁଲ୍ ଟା ଚଲବା। ଫୁଲ୍ ଟା ଚଲବା, ଯେ ତମେ ପିଇଦେଲେ ତ ହେନ ତା ହେନ ବଡ଼। ତମେ କାଲ୍ ସକାଲେ ଆଇବ। ଯେତେ ବୋଲମୁ ସେତେ। ଯେତେ ବୋଲବ ସେତେ ଦେମୁ। ହଁ ତ, ରଫା ରୁଫି ଗୁଟେ ଗୁଟେ ଧରିକିରି ଆଇବ। ଚାଲ। ଯୁ ଆମେ ଯୁ। ହଁ, ସେ ଭୂତି ଭୂତି ଆର୍ କେନ୍ତା କଲେ ଯିମା, କଥା ଟିକେ ମଜାକିଆ କଥାଟେ ଦେଖେଇ। ବୁଆ, ଇଟା କାଁ ହେଲେ ରେ ମାନେ, ଭୂତିଆର ମାନେ? ଓ, ଭୂତି ଭୂତା ନି କରିଯାଅ। ବୁଆ, ଆଜ୍ଞା, ଆଜ୍ଞା, ଓ, ଓ, କେହି ଜଣେ, ଓ, ଭୂତି ଭୂତା ନି କରିଯାଅ ତୁମେ। ଏ, ଭୂତି ଭୂତା ନି କରିଯାଅ ତୁମେ। ମୁନା ଦିନ କାଣା କେ ଉଣ୍ଡୁଛ ହୋ? ଆରେ। ଦେଖ, ଦେଖ। ଏ ବୁଆ, ବୁଆ, ଏନ୍ତା କରବ କେନ୍ତା, ସକାଲେ ଭୂତି ଆଇମି ବେଲେ ଆରେ। ଫୁଲ୍ ସାଇଜ୍ ଯେ ତତି ଗଲାନ, ଫୁଲ୍ ସାଇଜ୍ ଯେ ପୁରା ତତି ଗଲାନ, ମା, କାଣା ହେଲେ କହେମି ତମେ? ତମେ ଇନୁ କାଁ କରୁଛ? ହେଥିର୍ ଲାଗି ତୋତେ କହେସି। ହଁ। ପିଲା ଭୂତେ ନି ନୁରି ଯଉଁ ବଲସି। ମାଝି ଭୂତେ ଖଞ୍ଜି ନାଇଁ ବଲସି। ହଁ, ଏଥର ମୁଇଁ ଭଲ ନାଇଁ ଦେବି। ମୁଇଁ ସାର୍ କା ଟାନି ପକେଇ ଯାତେ। ଭଲ ନାଇଁ ଯୋଉ। ଚାଷ ବାସ କି, ଏଥର ଭୁକେ ମରବି ନା ମୁଇଁ।